ଜୁହାର, ମୁଇଁ ପ୍ରହ୍ଲାଦ ପାଣ୍ଡେ ସ୍ୱାଗତ ଜଣାଉଛେଁ ଝରଣା ଟିଭିରେ। ବରଗଡ଼ ଡିଷ୍ଟ୍ରିକ୍ଟ ବରପାଲି ବ୍ଲକ ତିଲେଇମାଲ ପଞ୍ଚାୟତ ଝୁଲବିଆବାଲି ଗାଁରେ ଚଡ଼କ ମାରିକରି ବଲଦ ଦୁଇ ପଟ ମରିଛନ୍। ଆସୁନ୍ ଦେଖମା, ଶୁନମା, ଜାନମା ସେ ଦୃଶ୍ୟ। ତୁମର ନାଁଟା କାଣା? ମୋର୍ ନାଁ ମାଖନୁ ମାହାନା। ତୁମର ବାପାର ନାଁ? ବିଲାସୀ ମାହାନା। ତୁମର ଗାଁ? ଝୁଲପିଆପାଲି। ଥାନାଟା ତୁମର ବରପାଲି? ହଁ। ଆଚ୍ଛା, ଏ ବଲଦଟା ତୁମର କେଁ? ମୋର୍। ଚଡ଼କ ମାରିନେଲା। ଚରି କରି ଯାଉଥିଲେ ଆର୍ ଶୁଇଥିଲେ। ଆଜିର ବର୍ଷା ନେ ଚଡ଼କ ମାରଲା ଯେ ତାହାକୁ ବାଜିଛେ। ହଁ। ବୋଲେ ତାହାକୁ ବନ୍ଧା ହେଇଥିଲା କେଁ? ନାଇଁ, ଆସିକି ତାର ସାଙ୍ଗେ ଶୁଇଥିଲେ। ଆମେ ନାଇଁ ଆଗଲପୁର ଯାଇଥିଲୁ, ବୋଇଲେ ଶୁଇଥିଲେ। ଦେଖିଲି, ହଁ। ଆଚ୍ଛା, ଏଟାକୁ କେତେ ଦିନ ହେଲା ତୁମେ ରଖିଥିଲ? ଏଟା ଛୁଆ ଛୁଆ ଥିଲା, ମୁଁ ଏଟା ପୋଷିଥିଲି। ଆଚ୍ଛା, ଏଟାକୁ ଛୋଟ ବେଲୁ ତୁମେ ଯତ୍ନେ ଥିଲ, ନାଇଁ କେଁ? ହଁ, ଯତ୍ନେ ଥିଲି। ବୋଇଲେ ଏଟା କେତେ ଲୋକ୍ ଘିନି ଯାଉଥିଲେ, ମୁଇଁ ନାଇଁ ବୋଲୁଥିଲି, 25,000 ତକ୍ ଗଲେ ବି ଆର୍ ତଥାପି ନାଇଁ, ଆମେ ନାଇଁ ବିକୁ ବୋଲୁଥିଲି, ଆର୍ ରଖିଛୁ ଆମେ। ଆଚ୍ଛା, ତୁମର ମାଇକିନିଆ ଟୋକେନଟା ନାଇଁ ବିକି ଦଉଛ? ନାଇଁ, ହଁ। ଆଚ୍ଛା, କାହା କାହାକେ ତୁମେ ଜଣାଲା ନ ଏ ବାବଦରେ ଉପରକେ? ଆମର୍ ଗାଁ ଲୋକ୍, ୱାର୍ଡ ମେମ୍ବର, ଆମର୍ ଭାଇ ସରପଞ୍ଚକେ ଥିଲା, ମୁଇଁ ଡାକି ଆନିକି ଦେଖେଇକରି ଏଇଟା ଜଣେଇଛେଁ। ତହସିଲଦାରକେ ବୋଲା? ତହସିଲଦାରକେ ଫେର୍ ଏଇଟା ଫୋନ୍ ଫାନ୍ କରିଛେଁ। ଆଚ୍ଛା, ସରପଞ୍ଚ ତମକୁ ଡାକି ଯାଇଥିଲେ? ହଁ, ଡାକି ଯାଇଥିଲେ। ସେ ଗୁଟେ ଗରିବ ଲୋକଟିଏ, ଆଉ ଖରା ତରାରେ ଆସିକରି ଦୁଇ ବଲଦଟା ଲିମ୍ ତଲେ ଶୋଇଥିଲେ, ଆର୍ ସାଙ୍ଗେ ସାଙ୍ଗେ ଲାଇଟିଂ ହେଲା, କାଲା ବର୍ଷାକେ ଯୋଗୁଁ, ପୁରା ଗରିବ ଲୋକଟିଏ, 25-30 ହଜାର ଟଙ୍କା ମାଗିଥିଲେ ବୋଲି ଆମକୁ କହୁଥିଲା ଗଲା ସେ, ତାର୍ ମାଇକିନା ଟୋକେଲ୍ ମନା କଲେ ତାହାକେ, ସେ ବହୁତ ଗରିବ ଲୋକଟେ। ଆମେ ସାଙ୍ଗେ ସାଙ୍ଗେ ଟିକେ ତାହାକେ ଫୋନ୍ କଲୁ, ତହସିଲଦାର ଫୋନ୍ କଲେ, ନ୍ୟୁଜ୍କେ ଡାକଲୁ ଆମେ, ତାପରେ ଆର୍ ଗଲା ଇନଫର୍ମ କରିଛୁଁ, ଏଟା ତୁରନ୍ତ ଇନକ୍ୱାରି ହଉ, ପୁରା କ୍ଷତିପୂରଣ ଦିଆ ହଉ ଗରିବ ଲୋକଟେ। ବୋଲେ ଏଥିର ବାବଦରେ ତୁମେ କେତେବେଲେ ଜାନଲ? ହଁ, ଏଇଟା ଯେତେବେଲେ ଘଟଣା ଘଟିଲା, ଘରକେ ଡାକି ଯାଇଥିଲେ। ଡାକି ଯାଇଥିଲେ ବୋଲେ ତାପରେ ମୁଇଁ ଆସିକରି ଦେଖିଲି ଘଟଣାର ସତ। ଚଡ଼କ ପୁରା ଲାଇଟିଂ ହେଇକରି ଏଇଟା ଦୁଇ ପଟ ମରି ଯାଇଥିଲେ ଏଇ ଜାଗାରେ। ଆଚ୍ଛା। ସ୍ପଟ୍ ପୁରା। ଆଚ୍ଛା, ଏଇଟା ତୁମର ବଲଦ କେଁ? ହଁ, ଆମର ବଲଦ ଏ। ନେ କାଁ ନେ? ଆମର ବଲଦ ଏ। ବୋଲେ ଏଇଟା କାଣା ହେଇଛେ? ଏଇଟା ଖରା ତରାନୁ ଆଇଲେ, ବୁଲି କରି ଆଇଲେ, ଇନ ସ୍ଥିର ପାନି ବି ପିଇଲେ, ଶୁଇଲେ। ଶୁଇଲା ସନ ପାନି ଟିକେ ଟିକେ ବର୍ଷିଲା କି ଚଡ଼କ ମାରଲା। ଚଡ଼କ ମାରଲା, ଆସଲା, ମୁଇଁ ଆସଲି ଆର୍ ଦେଖିଲି ଦୁଇ ପଟ ବଲଦ ଛଟପଟ ଛଟପଟ ହତା ହତି କି ମରିଗଲେ, ଗାଏ କେ ଛନେ କି। ଚଡ଼କ ଯେନ୍ ଚଡ଼କ ମାରଲା ଯେ ଗଲାନ। ଛୁଆ ଦିନୁ ମୁଇଁ ରଖିଥିଲି, ଛୁଆ ଦିନୁ ରଖିଥିଲି, ପୁଷିଥିଲି, ଦିନ ପାନ୍ କୁଡ଼ା ଦେଇକରି ମୁଇଁ ବିକବାର୍ କେ ମୋର୍ ମନ୍ ନାଇଁ। 30-35 ହଜାର ମାଗିଥିଲେ, ନାଇଁ ଦେନି, ମୁଇଁ ବିକମି, ବାନ୍ଧମି ବୋଲେ, କାର୍ କାର୍ ଜମିନ୍ ବାରି କର୍ କରମି ବୋଲିକରି ରଖିଥିଲି ହଲ୍ ଟେ। ଆର୍ କିଛି ନାଇଁ, ମୁଇଁ ହଲ୍ କେ ରଖିଥିଲି, ଯତ୍ନ କରି, କେଡ଼େ ଯତ୍ନ କରି ରଖିଥିଲି ମୁଇଁ, ବୋଇଲେ ହଲ୍ ଆସୁଥିଲେ ସୁତରା ସୁତରେ। ଆର୍ ମୁଇଁ ମାଝି ଟୁକେଲ୍ ଗୁଟେ ମୁଇଁ ହଲ୍ ଆନିକରି ବାନ୍ଧୁଥିଲି। କାହାକେ ମରା ନାଇଁ, ହଜା ନାଇଁ, ଗରିବ୍ ଲୋକ୍, ଫିର୍ ଗରିବ୍ ଲୋକ୍ ଆଜ୍ଞା, ମୁଇଁ ହଲ୍ କେ ସଉକ୍ କରି ରଖିଥିଲି।